ହଁ ଭାଇମାନେ, ଆମେ ମାଖନ୍ ଜଗେଇଛୁଁ ସୁନ୍ଦରଗଡ଼ରେ। ଇଟା ମାଖନ୍ ଅଟେ, ମାଖନ୍ ହେଇଗଲାନେ। ଇନେ ଦୁଇଟା ଆକରିଛେ, ସେନେ ଗୋଟିଏ ଆକରିଛେ, ଆଉ ଏଠି ତିନିଟା ଅଛେ। ଆଉ ଦେଖି ପାରୁଥିବ ଏଇଗୁରା, ମାନେ ଏଠି ଚାରିଟା ଅଛି, ମାନେ ଗୁଟେ, ଦୁଇଟା, ତିନିଟା, ଚାରିଟା, ମାନେ ଟା କରାହେଇଛେ। ଆଉ ଇଟା ପୁରା ଏଡ଼େ ବାଉଣ୍ଡ୍ରିଟେ ପୁରା ମାନେ ଅଧା ଏକରର କରାହେଇଛେ। ଯେତେବେଲେ ଚାଷ୍ କର୍ମା, ସେତେବେଲେ କରା ତ ହେଇଛେ, ବାକି ଫଲାଫଲି କର୍ବା ବୋଲେ ଆମେ ବଜାର୍ ନେମୁ ବୋଲେ ଆମର୍ ଆଡ଼େ ଘିନିକେ ଆଏବ, ମାନେ ଡିସକାଉଣ୍ଟ କର୍ମା, ମାନେ 60 ଟଙ୍କା ଥିଲେ 40 ଟଙ୍କା, 40 ଟଙ୍କା ନି ହେଲେ 50 ଟଙ୍କା ବୋଲେ ହେନ୍ତା କିଛି ଡିସକାଉଣ୍ଟ କର୍ମା। ମାନେ 90 ଟଙ୍କା ଥିଲେ 89 ଟଙ୍କା, 100 ଟଙ୍କା ଥିଲେ 99 ଟଙ୍କା ଥି ଦେମା। ହେନ୍ତା ଡିସକାଉଣ୍ଟ କର୍ମା ଟଙ୍କାଟେ, ମାନେ 1% ଆସ୍ବ ଆମର୍ ମାର୍କେଟ, ଆମର୍ ବଜାର୍। ଦେଖି ପାରୁଥିବ ପୁରା ମାଖନ୍ ପୁରା କେତେ ବଢ଼ିଆ ଫଲବା, ଲେକିନ୍ ପୁରା